ପ୍ରକୃତି ଜୀବ ଜଗତକେ ସାଉଟି କରି ରଖିଛେ। ପ୍ରକୃତିରେ ହିଁ ଜୀବନ ସୃଷ୍ଟି ଏ। ଦେଖିପାରୁଥିବେ ଜଙ୍ଗଲ, ଆମ ଟେମରି ଗାଁ ପାଖେ ଟେମରି ଗାଁ ଜଙ୍ଗଲ। କେତେ ଗଛ ଖୁଟ ଦେଖୁଥିବେ, କେତେ ଜୀବଜନ୍ତୁ ଅଛନ୍। ଜଙ୍ଗଲରୁ ପାଣି ବୋହି ଆସସି। ଆଉ ଆମର ଏ ଡ୍ୟାମ୍, ଛୋଟିଆ ଗୋଟେ ଡ୍ୟାମ୍ ଅଛି, ଡ୍ୟାମ୍ରେ ପାଣି ରହେସି। ସେନ ବି ନାନା ପ୍ରକାର ପକ୍ଷୀ ପାଇପାରବେ, ଜୀବଜନ୍ତୁ ସେନ ବି ବାସ କରୁଛନ୍, ସେଥି ପାଣିରୁ ବି ବଞ୍ଚୁଛନ୍। ଚଢ଼େଇର ଆବାଜ ଶୁଣି ପାରୁଥିବେ, ମଧୁର ଆବାଜ, ପୁରା ଶାନ୍ତି ପରିବେଶ। ଆପଣ ନିଜକେ ଅନୁଭବ କରିପାରବେ, ଆପଣ ମନ ପୁରା ଶାନ୍ତ ହେଇଯାଇପାରେ। ଏଇଥାନେ ଦେଖୁନ୍ କେନ୍ତା ସୁନ୍ଦର ଘାସ ହେଇଛେ, ଶାଗୁଆ ଘାସ, ଯେନକେ 2 ମିନିଟ୍, 5 ମିନିଟ୍, 10 ମିନିଟ୍, ଅଧା ଘଣ୍ଟା ବସିକରି ଆପଣ ଜୀବନର ଅନୁଭୂତି କରିପାରିବେ। ଗୋଟେ ପ୍ରକୃତି ସାଙ୍ଗେ ଆପଣ କେତେ ଜଡ଼ିତନ୍ତ, ପ୍ରକୃତି ଆପଣଙ୍କର ଜୀବନରେ କେତେ ପ୍ରଭାବ ପକଉଛି, ସେ ବିଷୟରେ ବି ଆପଣ ଜାଣି ପାରବେ। ଆଉ ଇ ଅନୁଭୂତି ଗୋଟେ ଅଲଗା ଅନୁଭୂତି ଏ। ମୁଇଁ ସମସ୍ତଙ୍କୁ କହେମି, କିଛି ସମୟ ନିଜ ପ୍ରକୃତି ସାଙ୍ଗେ ଏକଲା ଦେଖୁଁ, ଇ ଜୀବଜନ୍ତୁକେ ଦେଖୁଁ, ପକ୍ଷୀକେ ଦେଖୁଁ, ପାଣିକେ ଦେଖୁଁ, ଝରଣାକେ ଦେଖୁଁ, ପାହାଡ଼କେ ଦେଖୁଁ, ଖୋଲା ଆକାଶକେ ଦେଖୁଁ, ଗଛକୁ ଦେଖୁଁ, ସବୁକେ ଦେଖୁଁ। ଏକଲା ଏକାନ୍ତରେ ଦେଖି ଦେଖୁନ୍, ଜାଣିପାରବେ ଜୀବନର କେତେ ମହତ୍ଵ ଏ, ଇ ପ୍ରକୃତିର କେତେ ମହତ୍ଵ ଏ ଆପଣ ଜାଣିପାରବେ।